ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ତାରିଣୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ଆପଣମାନେ ବହୁତ ଭଲରେ ଥିବେ। ଆଉ ଆମେ ମାନେ ପଲେଇ ଆଇଲୁନ। ଆଉ ଏଇଟା ଏଛେନ୍ ମା ନାସ୍ତା କରିକି ବସିଛେ। ଆଉ ମୋର୍ ଭାଇ ଆଉ ତାହାକେ ବି ବନେଇକିରି ଦେଇଦେଲି, ଖାଇକିରି ପଲାଲେ। ତ ମା ଏଇଟା ମୋର୍ ବହେନ୍ ସାଙ୍ଗେ କଥା ଲାଗି ଲାଗିକିରି ଖାଉଛେ। ତ ଏଇଟା ମୋର୍ ପିଠା ବି ଏଦେ ହେଇଗଲାନ, ଚଗେଲ୍ ବନଉଛେଁ। ତ ଏଇଟା ମୋର୍ ମାକେ ମୁଇଁ ନେଇ ଦଉଛେଁ। ହେଲା କି ଆଉ? ମୋର୍ ମା ହେତ୍କି ଖାଇବି କହିକିରି କହେଲା। ଆଉ ଏଛେନ୍ ବନାବି ମୋର୍ ଲାଗି। ଏଇଟା ମୁଇଁ ତେଲ୍ ଦେଲିନ। ଆଉ ରାତି କାଲ୍କେ ମା ଏଇଟା କାଲ୍ ପିସିକି ରଖିଥିଲା ଯେ ବହୁତ ବଢ଼ିଆ ଫୁଲିଛେ ଆଉ ବହୁତ ସୁନ୍ଦର ହଉଛେ ଚକେଲ୍। ଦେଖୁନ୍ କେତେ ସୁନ୍ଦର ହଉଛେ ଯେ। ତ ଏଇଟା ମୋର୍ ଲାଗି ମୁଇଁ ଏଇଟା ବସେଇ ଦେଲିନ। ଆଏଜ୍ ଆମେ ଦୁକାନ ବି ଯାଇଥିଲୁ। ତ ଏଠାନେ ମା ସେ ବାସନ୍ ଆନବାର୍ ଲାଗି କହିଥିଲା, ତ ବାସନ୍ ଦୁକାନେ ଏଇଟା ଢୁକିଛୁଁ ଆମେ। ଆଉ ବହୁତ ଜୋର୍ ସେ ବର୍ଷା ହେଲା ହେତିକନ୍, ସଡନଲି ବର୍ଷା ହେଇଗଲା। ଆଉ ଦେଖୁନ୍ ତ, ଆପଣମାନେ ଦେଖି ପାରୁଥିବେ ଯେ କେତେ ଜୋର୍ ସେ ବର୍ଷା ହଉଛି। ତାରପରେ ଇ ପାଖେ ନ ଷ୍ଟେସନାରୀ ଦୁକାନ ଗୁଟେ ଅଛି, ତ ଆମେ ଇ ଷ୍ଟେସନାରୀ ଦୁକାନରେ ଇଟା ପଶଲୁ। ମା ଚୁଡ଼ି ଆନିକେ ଯେ କହିଥିଲା। ଆଉ କାଁ କାଣା ମୋର୍ ବହେନ୍ ବି ନେବି କହିକିରି କହେଲା, ଆଉ ମୁଇଁ ବି କିଛି ଆନବି କହିକିରି ଇଟା ତାର ଷ୍ଟେସନାରୀ ଭିତରେ ଢୁକିଛୁଁ। ତାରପରେ ମୋର୍ ବହେନ୍କେ ଇଟା ପ୍ଲାଷ୍ଟିକ୍ ଡବା ଗୁଟେ ପସନ୍ଦ ଲାଗିଗଲା ଇଟା, ତ ସେ ଦେଖୁଛେ, ହେଟାକେ ବାଛୁଛେ। ଆଉ ଡଷ୍ଟ ମାନେ ବାହାରେ ରଖଲା ହେଇଥିଲା ବେଲେ, ବହୁତ୍ ଲାଗିଥିଲା ବେଲେ ଇଟା କପଡ଼ାରେ ପୁଛି ଦଉଛେ। ଆଉ ବର୍ଷା ବି କମି ଆସ୍ଲାନ। ଆଉ ଯେତେବେଲେ ବର୍ଷା ହଉଥିଲା, ଦୁକାନେ ବହୁତଟେ ଭିଡ଼୍ ଥିଲେ। ଏଖେନ୍ ଖାଲି ଏନ୍ତି ଜଣେ ଅଛନ୍ ଆଉ ଆମେ ଦୁଇ ଜଣ ଖାଲି ଥିଲୁ। ଆଉ ତାରପରେ ଇଟା ବଛା ବଛି କରୁଛୁଁ, ଆମକେ ଯେନ୍ ଯେନ୍ଟା ଦରକାର୍ ଅଛି। ତାରପରେ ମୋର୍ ବହେନ୍ ଗୁଟେ ପ୍ଲାଷ୍ଟିକ୍ ଟବ୍ଟେ ନେବି କହେଲା, ମିଡ଼ିୟମ୍ ସାଇଜ୍ର। ତ ସେଟାକେ ଦେଖିକାଜି କହେଲୁ ଆମେ ମାନେ। ବାକି ଟବ୍ଟା ଦେଖାଲେ ଯେ ଟିକେ ବଡ଼୍ ସାଇଜ୍ର ଥିଲା, ଆଉ ଆମକେ ଟିକେ ଛୋଟ୍ ସାଇଜ୍ର ଦରକାର୍ ଥିଲା ସେଟା। ଆଉ ମା ଚା ଛାନି ବି କହିଥିଲା, ତ ଚା ଛାନି ବି ନେଇକିରି ଆସ୍ଲୁ। ତ ଆମକେ ଆଉ ଯେନ୍ ଯେନ୍ ଦରକାର୍ ଥିଲା, ଟିକଲି ଟୁକଲା କି ରବର୍ ରୁବଡ଼ା, ତ ସେ ସବୁ ଆମେ ଘିନି ପକାଲୁ। ଆଉ ଘିନି ଘୁନାକିରି ଆମେ ମାନେ ଘରକେ ବାହାରଲୁନ। ଆମର୍ ଆଏବାର୍କେ ବହୁତ୍ ଲେଟ୍ ହେଇଗଲା ଆତେ ଏତେ, ତ ଆମେ ଏନ୍ତେ 2ଟାରେ ପହଞ୍ଚିଲୁ ଘରକେ। ଆଉ ଏଇଟା ଆମେ ଚପଲ୍ ଆନିଥିଲୁ, ଦେଖୁନ୍, ଏଇଟା ମୋର୍ ମା ଲାଗି ଆନିଛୁଁ। ଆଉ ଏଇଟା ଆମେ ଦୁହି ବହେନ୍ ଲାଗି ଆନିଛୁଁ। ଯେ ହେଲେ ଯେନ୍ଟା ନେବା, ଯାହାକେ ଯେନ୍ଟା ପସନ୍ଦ ଲାଗ୍ବା, ହେଟା ନେବା। ତାରପରେ ଇନେ ଆମର୍ ଟୁଙ୍କୁ ଇଟା ବସିଛେ। ଆଉ ଇଟା ଆମେ ଆନିଛୁଁ, ଇଟା ସସ୍ପେନ୍ ଆନିଥିଲୁ ମା କହିଥିଲା ବେଲେ, ଆଉ ଚା ଛାନି, ଆଉ ହେଟା ଜଗ୍ଟେ କହିଥିଲା ମା ବେଲେ ଜଗ୍ ଇଟା ଆନି ଦେଇଛୁଁ। ଦେଖି ତ ମା ଜଗ୍ଟା ଟିକେ। ଦେଖୁନ୍ କେନ୍ତା ଅଛି ଯେ ଜଗ୍ଟା, ଭଲ୍ ଲାଗୁଛେ କି ନି ଲାଗ୍ବାର୍, କମେଣ୍ଟ କରିକିରି ବତାବେ। ତାରପରେ ଇଟା ଆମେ ଖାନା ପିନା ସାରି ଦେଲୁନ। ଆଉ ଖାଇ ଖୁଆକିରି ଇଟା କାଏଁ କାଏଁ ସାମାନ ମାନେ ଆସିଲୁ, ମା ଆଉ ମୁଇଁ ଇଟା ବସିଛୁଁ। ତ ହେଟା ମାର ଇଟା ଶାଢ଼ୀ, ଏ ମା, ଶାଢ଼ୀ କି ଦେଖା ତ। ହଁ, ଇଟା ଶାଢ଼ୀ ଇ କଲର୍ର ମ୍ୟାଚିଂ କରିକିରି ବ୍ଲାଉଜ୍ ଆନି ଦେବା କହିକିରି କହେଲା ମା। ବେଲେ ଇଟା ମା ଲାଗି ବ୍ଲାଉଜ୍ ପିସ୍ ଆନି ଦେଇଛୁଁ। ଦେଖା ତ ମା, ବ୍ଲାଉଜ୍ ପିସ୍ ଟିକେ ଦେଖେଇ ତ। ହଁ, ତ ଇଟାକେ ମ୍ୟାଚ୍ କରିକିରି ଆମେ ଇଟା ବ୍ଲାଉଜ୍ ପିସ୍ ଆନି ଦେଇଛୁଁ ହେଥିର୍ ଲାଗି। ଆଉ ଟିକେ ହେଟା ଗାଢ଼ ମେରୁନ୍ କଲର୍ ଅଛି ଇଟା, ଆଉ ବାକି ଟିକେ ଲାଇଟ୍ କଲର୍ ଇଟା ହଉଛି। ତ ନି ମିଲଲା ବେଲେ ହେଟା ଚଲବା କହିକିରି ଆନି ଆଇଲୁ। ଆଉ ଆମେ ଆନିଛୁଁ ମା ଲାଗି ଚୁଡ଼ି, ଇଟା ମା ଲାଗି ଚୁଡ଼ି ଆନି ଦେଇଛୁଁ, ଡେଲି ୟୁଜ୍ କରବା କହିକିନା। ଆଉ ମୁଇଁ ଆନିଥିଲି ଅଗରବତୀ ଗୁଟେ, ଏନ୍ତେ ନେଇକିରି ଆସିଥିଲି, ଆଉ ସେକାନ ଖୁଜୁରୀଟେ ନେଇକିରି ଆସିଥିଲି। ଆଉ ଏଇଟା ବେଡ୍ କ୍ଲିପ୍ ମୋର୍ ବହେନ୍ ଆନିଛେ, ଆଉ ଝୁଡ଼ିଟା ହେଲେ ମୋର୍ ବହେନ୍ ଆନିଛେ। ସେ ସିନ୍ଦୁର ଡବାଟେ ବି ଆନିଛେ ଲଗାବାର୍ ଲାଗି। ଆଉ ଆନି ଦେଇଛେ ଏଇଟା ସେ ମାଲି ଏନ୍ତି ଷ୍ଟୋନ୍ର, ଇଟା ତାର୍ ଶାଶ୍ ଲାଗି ଆନି ଦେଇଛେ ସେ ନେବା କହିକରି। ଆଉ ଇଥି ସୂତା ସୁତି ଆଉ ହେନ୍ତା ଟିକଲି ଟୁକଲା କରିକିରି ଆନିଛୁଁ। ଆଉ ଇଟା ଶାଢ଼ୀ ଲାଗି ଇଟା ଫଲ୍ସ ମାନେ ଇଟା ନେଇକିରି ଆସିଛୁଁ। ଆଉ ହେ ଶାଢ଼ୀଟା ମୋର୍ ମା ଯେନ୍ ଧରିଛେ, ଇଟା ଆମେ ତ ଶାଢ଼ୀ ଘିନବାର୍ ଲାଗି ନି ଯାଇଥାଇ, ବାକି ଆମକେ ପସନ୍ଦ ଲାଗିଗଲା। କାଏଁଯେ କି ମୋର୍ ବହେନ୍ ଡେଲି ୟୁଜ୍ କରସି ଶାଢ଼ୀ, ସେ ସେନ ପିନ୍ଧୁଛେ, ତ ତାକେ ପସନ୍ଦ ଲାଗଲା ବେଲେ ନେଇଯାଉଁ କହିକିରି କହେଲି। ତ ହେଟା ନେଇକିରି ଆସିଛୁଁ। ଆଉ ମା ବି ପଇସା ଦେଇଥିଲା, ତ ହେଟା ନେଇକିରି ପଲେଇ ଆସ୍ଲୁ ଆମେ ଏରା। ଆଉ ଷ୍ଟଲ୍ ବି ନେଇକିରି ଆସ୍ଲୁଁ, ତାର୍ ପରେ ଏନ୍ତି ନାଇଟି ଗୁରା ବି ନେଇକିରି ଆସିଛୁଁ। ଆଉ ମୋର୍ ବହେନ୍ ଶାଢ଼ୀ ପିନ୍ଧିବି କି ଡ୍ରେସ୍ ପିନ୍ଧିବି, ଶାଢ଼ୀ ପିନ୍ଧିବି କି ଡ୍ରେସ୍ ପିନ୍ଧିବି କହିକିରି କହୁଥିଲା। ବାକି ନି, ଶାଢ଼ୀ ମତେ ନି ପିନ୍ଧେ, ମତେ ଟିକେ ଲାଜ୍ ଲାଗ୍ସି କହିକିରି କହୁଛେ। କାଏଁଯେ କି ନୂଆ ନୂଆ ମ୍ୟାରେଜ୍ କରିଛେ ବେଲେ ଟିକେ ଗାଁରେ ଟିକେ ଶାଢ଼ୀ ପିନ୍ଧିକି ଯାଇକି ଟିକେ ଲାଜ୍ ଲାଗ୍ସି କହୁଛେ। ତ ସେ ବି ଡ୍ରେସ୍ ପିନ୍ଧିକିରି ଯାଇଥିଲା। ଆଉ ବାଛିକିରି ସେ ମଢ଼େଇଛେ, ସେନେ ଶାଢ଼ୀ ମାନକେ ଇଟା ମଢ଼େଇଛେ ସବୁ। ଆଉ ଏତ୍କି ସାମାନ ଆମେ ଆନିଥିଲୁଁ ଇଟା। ଆଉ ଆପଣମାନକେ ତ ଦେଖେଇଦେଲି କାଁ କାଣା ଆନିଥିଲୁଁ ଯେ ମାର୍କେଟିଂ କରି ଯାଇଥିଲୁଁ ଆମେ ଆଜି ବେଲେ। ତ ମୋର୍ ହଜବେଣ୍ଡ ମତେ ନେଇକେ ଆଜି ପଲେଇ ଆସ୍ଲେ ତାପନେ। ତ ଆମେ ଏରା ଟିକେ ଜଲ୍ଦି ବାହାରି ଗଲୁଁ। ଆଉ ମୁଇଁ ଯେନ୍ ଯେନ୍ ସାମାନ ମାନେ ଆନିଥିଲି, ସେ ସାମାନ ମାନକେ ମୁଇଁ ନେଇକିରି ଆସୁଛେଁ। ତ ଏଇଟା ଆମେ ଘରକେ ଏଇଟା ବାହାରୁଛୁଁ। ଆଉ ଅଧା ବାଟେ ହେଲୁନ ଏଇଟା। ତ ଆପଣମାନେ ଦେଖିପାରୁଥିବେ ଯେ ଆମର୍ ରାସ୍ତାଟି ଇନର୍ ବହୁତ୍ ଖରାପ୍ ଅଛି, ଯେନ୍ ରାସ୍ତାରେ ଆମେ ଡେଲି ଯା ଆସ୍ କରୁଛୁଁ। ତ ବହୁତ୍ ଏନ୍ତା ପାଏନ୍ ଜମା ହେଇଯାଇଥିସି ଟିକେ ବର୍ଷା ହେଲେ, ଏନ୍ତି ଢୁଡା ଢୁଡା ହେଇକିରି ରହିଯାଇଛେ ସବୁଆଡ଼େ। ବହୁତ୍ ମାନେ ଡର୍ ରାସ୍ତାଟା ଅଛି ଏଇଟା, ଦେଖବେ ବେଲେ ପୁରା କାଦୋ ହେଇଯାଇସି ସବୁ ରାସ୍ତା, ପୁରା ରାସ୍ତା ସାରା ହିଁ କାଦୋ ଏନ୍ତି ହେଇଥିସି 1 କିଲୋମିଟର ଯାକର୍। ତ ଆମେ ଏଇଟା ଘରକେ ପହଞ୍ଚି ଆସ୍ଲୁନ। ତ ଏଇଟା ଆମର୍ ଗାଁକେ ଆମେ ଏଇଟା ପହଞ୍ଚିଲୁନ। ତ ଏନ୍ତା ସାଇଡ୍ ସାଇଡ୍ ପାଖେ ଏନ୍ତି ଫଲା ମାନେ ସବୁ ଲଗାଲା ହେଇଛେ। ଆଉ ଇନ ବି ଏନ୍ତି କାଦୋ ଟିକେ ଜମା ହେଇଯାଇଛେ, ତ ବାଇକ୍ ଗୁଟେ ଆଇଲା ବେଲେ ଏଇଟା ଆମେ ଅଟକି ଗଲୁ। ଆଉ ଏଇଟା ଯାଉଛୁଁ, ଦେଖି ପାରୁଥିବେ ଆପଣମାନେ କେନ୍ତା ପାଏନ୍ ଜମା ହେଇଛେ ଇନ ବି। ତ ଆମର୍ ଗାଁକେ ଏନ୍ତା ପସ୍ଲା ବେଲେ ସାଇଡ୍ ସାଇଡ୍ରେ ବହୁତ୍ ଏନ୍ତା ଗଛ୍ ମାନେ ବାହାରି ଯାଇଛେ ଆଉ ବହୁତ୍ ସୁନ୍ଦର୍ ବି ଦେଖାଯିସି। ତ ଆମେ ଏଇଟା ପହଞ୍ଚି ଗଲୁନ ଆମର୍ ଗାଁକେ। ଯଦି ଆପଣମାନକେ ମୋର୍ ଇ ଭିଡିଓଟା ଭଲ୍ ଲାଗୁଥିବା, ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ଆଜିର୍ ଲାଗି ଏତ୍କିରେ ରହେଲି। ତ ଫିର୍ ଦେଖା ହେମା ନେକ୍ସଟ ଭିଡିଓରେ।